ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ଆଜି ଆମେ ବୁଲବା ଲାଗି ଯାଇଥିଲୁ। କାହିଁ ଯାଇଥିଲୁ, କାଣା କଲି, କାଣା ନାଇଁ, ସେଟା ମୁଇଁ ବତାମି। ଚାଲ ଆଗକେ ଯିମା। ତାର୍ ପୂର୍ବନୁ କହିଦେସି ଯେ ମକର ସଂକ୍ରାନ୍ତି ଲାଗି ସବକେ ଶୁଭକାମନା, ହାପି ନ୍ୟୁ ଇୟର୍। ତ ଆମେ ଇଟା ଆଜି କେନ୍ ଆଡ଼େ ଯାଉଥିଲୁ କି, ଆଜି ଆମେ ଇଟା ଯାଉଥିଲୁ ହେଲୋ ପଏଣ୍ଟ। ମୁଇଁ ତ କେବେ ନାଇଁ ଦେଖି। ଇଟା ଥୁଆମୂଳ ରାମପୁରନେ ଅଛେ। ଆପଣମାନେ ଯାଇଛନ୍ କି ନାଇଁ, ମତେ ଟିକେ ଜନାବେ। ମୁଇଁ ଆଜି ଇଟା ପହଲା କରି ଆମେ ଯାଉଛୁ ଇଟା। ମୁଇଁ ତ ଇନ ଏଇନା ମୁଇଁ ଭିଡ଼ିଓ ମାନେ ଟିକେ କରିଦେଇଛେ ଟିକେ ଟିକେ, ଭଲସେ ତ ନାଇଁ କରି। ରାସ୍ତା ମାନେ ବାକି ବଢ଼ିଆ ହେଇଥିଲା। ତ ଆମେ ଇଟା ଚଲେଇ ଚଲେଇକିନା ଯାଉଥିଲୁ ବାଇକ୍ନେ। ମୁଇଁ, ମୋର୍ ଝିଅ, ମୋର୍ ହଜବେଣ୍ଡ, ଆମେ ଇଟା ଯାଉଥିଲୁ। ତିନ୍ ଜଣିଆ ପିକନିକ୍ ଯାଉଥିଲୁ ହୋ, ଅଲଗା କିଏ ନାଇଁ ନା। ତ ଇଟା ନିକେ ଦେଖ, ଇତାର୍ ବାକି ଗୁଟେ ଜିନିଷ୍ ମତେ ଭଲ୍ ଲାଗଲା, ଇ ରାସ୍ତା ନି ଘର୍ ମାନେ ଯେନ୍ତା ନାଇଁ ବନେଇଛନ୍ କେଁ, ଛୋଟ୍ ଛୋଟ୍ ଟା ମାନେ ମାଟିର୍ ଘର୍ ଏନ୍ତା, ବହୁତ୍ ବଢ଼ିଆ ଲାଗ୍ସି। ମୁଇଁ ବି ଛୋଟ୍ ବେଲେ ଆମର୍ ଏନ୍ତା ଘର୍ ଥିଲା, ମୁଇଁ ତ ରହିଛେଁ, ବେଶୀ ତ ନାଇଁ ରହି, ବାକି ବହୁତ୍ ଭଲ୍ ଲାଗଲା। ତ ଚାଲୁନ୍ ଦେଖମା ଯେ ଆଗକେ କାଣା କାଣା ଅଛି। ଏବେ ତ ଗୁଟେ ବଢ଼ିଆ ଗୁଟେ ପାହାଡ଼ ଗୁଟେ ଦେଖଲି ଯେ ମୁଇଁ ବୁଆ ଭିଡ଼ିଓ କରି ପକାଲି ଯେ କେନ୍ତା ଲାଗ୍ବା କି ନି ଯେ। ଫିର୍ ଏନ୍ତା ଯାଇକିନା ଘାଟି ରାସ୍ତା ପଡ଼ଲା। ଘାଟି ରାସ୍ତା ଯେତେବେଲେ ନି ପଡ଼ଲା କି ବୁଆ, କେନ୍ତା ରାସ୍ତା ହେଇଥିଲା ଯେ ନେଇ କୁହନା ବୁଆ ଗୋ। ଆମେ ତ ନେଇ ଜାନିଥାଇ ଯେ ଏନ୍ତା ରାସ୍ତା ପଡ଼ବା ବୋଲିକିନା। ଆମେ ତ ବାଇକ୍ନେ ପଲେଇ ଆସ୍ଲୁ, ହେଲେ ବି ଚଲବା ବୁଲବା ଲାଗି ତ କିଛି ବି ତ କଷ୍ଟ କରବାକେ ପଡ଼ବା ନା ଭାଇ। ତ ତାପରେ ଇଟା ଆମେ ଘାଟି ଚଘଲୁ। ଘାଟି ଚଘଲା ପରେ ବାଃ, ଦେଖ କେନ୍ତା ପାହାଡ଼ କେତେ ସୁନ୍ଦର ଦିଶୁଛେ କି ନି? ମୁଇଁ ହେଥିର୍ଲାଗି ଭିଡ଼ିଓ କରି ପକାଲି। ଏନ୍ତା ଯାଇକିନା କେତେ ନମ୍ବର ଘାଟି ଚଘିଦେଲୁ ଯେ ରାସ୍ତା ଯେନ୍ତା ହେଇଥିଲା ଧୁଲି ବାକିର୍। ଯେନ୍ତା ତମେ ଯିବ ଯେ ମୁହଁନେ କପଡ଼ା ବାନ୍ଧିକିନା ଏକା ଯିବ, ନାଇଁ ହେଲେ ତମର୍ ହାଲତ ପୁରା ଖରାପ୍ ହେଇଯିବା, ଇ ଧୁଲି ଯେନ୍ତା ଉଡୁଛେ ଯେ। ଆଗେ ଆଗେ ଏନ୍ତା ଯାଇକିନା ମୁଇଁ ଟିକେ ଟିକେ ଭିଡ଼ିଓ ମାନେ ବନେଇ ଦଉଥିଲି କେନ୍ତା। ତାପରେ ଇନ ପାଖାପାଖି ହେଇଗଲୁ ନା, ଇନ ବି ଗୁଟେ ମାଣିକେଶ୍ୱରୀ ମନ୍ଦିର୍ ଅଛେ। ମୁଇଁ ତ ନେଇ ଯାଇ, ନେଇ ଜାନି, ତମେମାନେ ଜାନିଛ ବେଲେ ମତେ ଟିକେ ଜନାବ। ମାଣିକେଶ୍ୱରୀ ମନ୍ଦିର୍ ଅଛେ, ବ୍ୟାକ୍‌କେ ଯାଇକିନା ବି ଦେଖାମି। ଇଟା ହାଟ୍ ବସିଥିଲା ଇନ, ବହୁତ ବଢ଼ିଆ ମାର୍କେଟ ଗୁଟେ, ବହୁତ ଭଲ୍ ମାର୍କେଟ ଗୁଟେ, ବଡ଼ଟା ପରା। ଇନା ଇଟା ହଉଛି କୋର୍ଟ, ଇଟା ଗୁଟେ ବସ୍ ଷ୍ଟାଣ୍ଡ ବୋଧେ, ମୁଇଁ ତ ଭଲସେ ନେଇ ଜାନେ। ଇଟା ମାଣିକେଶ୍ୱରୀ, ଆମେ ତ ଭିତରକେ ନେଇ ଯାଇ, ବନ୍ଦ ଥିଲା। ତ ଇଟା ମାଣିକେଶ୍ୱରୀ ମନ୍ଦିର୍, ମୁଇଁ ଯେ ନେଇ ଜାନିଥାଇ ଯେ ଇଟା ମାଣିକେଶ୍ୱରୀ ମନ୍ଦିର୍ ବୋଲିକିନା। ତ ତାପରେ ଏନ୍ତା ଏନ୍ତା ଆମେ ଆଗକେ ଗଲୁ, ଗଲା ପରେ ଏନ୍ତା ଛୋଟ୍ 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 ଘର୍ ମାନେ ବନେଇଛନ୍, ହେଟା ବି ବହୁତ ବଢ଼ିଆ ଲାଗଲା।